ଲାଷ୍ଟ ମୋମେଣ୍ଟରେ ଯେନ୍ ଏକ୍ଜାମ୍ ଦେଇ ଯିବାର ଡିସିଜନଟା ଥିଲା, ସେଟା ମତେ ବହୁତ ଭାରି ପଡ଼ିଗଲା। ଜେନେରାଲ ଟିକେଟ୍ ନେଇକିରି ବାହାରିଥିଲି ଘରୁ, ଏତେ ଷ୍ଟ୍ରଗଲ୍ କରା ପଡ଼ବା, କେବେ ବି ଭାବି ନାଇଁ ଥାଇ। ଇ ଜର୍ଣ୍ଣିଟା ଯେନ୍ ତମର ସାଙ୍ଗେ ସେୟାର କରୁଛେଁ, ଖାଲି ଏକ୍ଜାମ୍ ଦେଇ ଯିବାର ଜର୍ଣ୍ଣିଟା ନାଇଁ ଥାଇ, ମା'କେ ବି ଭେଟବାର ଥିଲା ଇ ଜର୍ଣ୍ଣିରେ। ନମସ୍କାର ବନ୍ଧୁମାନେ, ଯଦି ଆପଣମାନେ ମତେ ନୂଆ କରି ଦେଖୁଛନ୍ ବୋଲେ ମୋର୍ ନାଁ ହଉଛେ ବିନୟ, ଆଉ ମୁଇଁ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଗୁଟେ ସ୍କୁଲରେ ଗଭର୍ନମେଣ୍ଟ ଟିଚର ହିସାବରେ କାମ କରୁଛେଁ। ଟିଚିଂ ସାଙ୍ଗେ ସାଙ୍ଗେ ଆଉ ବି ମୋର୍ ଡ୍ରିମ୍ ଜବ୍ ପୋଷ୍ଟ ମାନେ ଅଛେ, ତାର୍ ଉପରେ ପ୍ରିପେୟାର କରୁଛେଁ। ସତ୍ କହେମି ସାଙ୍ଗମାନେ, ସ୍କୁଲ କାମ ଭିତରେ ପ୍ରିପାରେସନ୍ ଲାଗି ଟାଇମ୍ ନାଇଁ ମିଲିପାରେ। ବେଲେ ତଥାପି ଭାବଲି ଯେ ଟ୍ରାଏ କରି ଦେଖସିଁ ଇ ଏକ୍ଜାମ୍ ଦେବାର୍ ଲାଗି। ଆଜ୍ ମୁଇଁ ସେହି ଏକ୍ଜାମ୍ ଦେଇ ଯିବାର ଜର୍ଣ୍ଣିକେ ଆପଣମାନଙ୍କର ସହିତ ସେୟାର କରୁଛେଁ। ଇ ଚ୍ୟାନେଲରେ ଇଟା ପହେଲା କରି ଗୁଟେ ଲଙ୍ଗ୍ ବ୍ଲଗ୍ଟେ ହେବା, ସେଥିର୍ଲାଗି କିଛି ଭୁଲ ଥିଲେ ମାଫ କରବେ। ଆଉ ବ୍ଲଗ୍ ଦେଖିକିରି କମେଣ୍ଟରେ ନିଶ୍ଚୟ କହେବେ ଯେ କାଣା ଭଲ୍ ଲାଗଲା ଆଉ କାଣା ଇମ୍ପ୍ରୁଭ୍ କରବାର୍ ଦରକାର। ଆପଣମାନଙ୍କର ସଜେସନ୍ ମତେ ବହୁତ ହେଲ୍ପ କରିପାରବା। ଦେଖୁଛନ୍, ଆପଣଙ୍କୁ ମୋର୍ ଷ୍ଟୋରି କହି କହିକିନା କେତେବେଲେ ଖଡ଼ିଆ ରୋଡ଼ ପହଞ୍ଚି ଗଲା ଯେ ସୋର୍ ବି ନାଇଁ ମିଲଲା। ତ ଯେନ୍ତା ଖଡ଼ିଆ ରୋଡ଼କେ ପହଞ୍ଚସି, ସେନୁ ମୁଇଁ ପଲେଇ ଯାଏସି MB ମଲ୍କେ। ସେନୁ ଗୁଟେ ମୋର୍ ସାର୍ଟ ଗୁଟେ ଏକ୍ସଚେଞ୍ଜ କରାବାର ଥିଲା, ସେନୁ ମୁଇଁ ନେଇଥିଲି। ସେନୁ ଫେର୍ ମୁଇଁ ବାହାରି ଯାଏସି ଷ୍ଟେସନ୍ ଲାଗି। ଷ୍ଟେସନ୍କେ ଗଲା ରାସ୍ତାରେ ସୁଗର କେନ୍ ଜୁସ୍ ଟିକେ ପିଇ ଦେସି ବୋଲି ଭାବସି, ଆଉ ସେନୁ ଗଲା ଟାଇମ୍ରେ ଏକା ଦୋସା ଗୁଟେ ରେଷ୍ଟୁରାଣ୍ଟରେ ଖାଏସି, ଆଉ ସେନୁ ମୁଇଁ ପହଞ୍ଚି ଯାଏସି ରେଲୱେ ଷ୍ଟେସନ୍ ପାଖକେ। ଯେନ୍ତା ସେନୁ ପହଞ୍ଚସି, ଜେନେରାଲର ଟିକେଟ୍ ପହେଲା କାଟି ପକାସି। କାଁ ହେଲା ଯେ କି ଲାଷ୍ଟ ମୋମେଣ୍ଟରେ ହିଁ ଡିସାଇଡ୍ ହେଇଥିଲା କି ଏକ୍ଜାମ୍ ଦେଇ ଯିମି ବୋଲିକିନା, ଆଉ ସେ ଚକ୍କରରେ ଆଗରୁ ଟିକେଟ୍ କରି ନାଇଁ ପାରିଥି। ତ ମତେ ଜେନେରାଲରେ ହିଁ ଟ୍ରାଭେଲ୍ କରବାର ଥିଲା। ଷ୍ଟେସନରେ 2 ଘଣ୍ଟାର ୱେଟିଂ ପରେ ସେ ଟ୍ରେନଟା ଆସଲା। ଏତେ ଲେଟ୍ ଥିଲା ଯେ ନାଇଁ କହନ, ଦୁର୍ଗ ପୁରୀଟା। ଆଉ ଲୋକର କହେବାର ଅନୁସାରେ ଇ ଟ୍ରେନଟା ସବୁବେଲେ ଏନ୍ତା 2 ଘଣ୍ଟା, 3 ଘଣ୍ଟା ଲେଟ୍ କରସି। ତ ଯେନ୍ତା ମୁଇଁ ଜେନେରାଲ କୋଚ୍ ଭିତରକେ ଏଣ୍ଟର କଲି, ବସବାର୍ ଲାଗି ଗଲି, ସେନୁ ପୁରା ଏତେ ଭିଡ଼ ଥିଲା ଯେ ନାଇଁ କହନ, ପୁରା ଠିଆ ହେବାର୍ ଲାଗି ବି ସେନୁ ଜାଗା ନାଇଁ ଥିଲା। ତ ନେକ୍ସଟ ଷ୍ଟପେଜ ଯେନ୍ତା ଆସଲା, ମୁଇଁ ସ୍ଲିପର ଗୁଟିକେ ଚଢ଼ିଗଲି। ଭାବଲି ଟିଟିକେ ପଛେ ଫାଇନ୍ ଦେଇଦେମି, ବଟ୍ ସ୍ଲିପରରେ ହିଁ ଯିମି। ବଟ୍ ସେନର୍ ହାଲତ ବି କିଛି ଠିକ୍ ନାଇଁ ଥାଇ, ସେନ ବି ପୁରା ବହୁତ ଭିଡ଼ ଥିଲେ, ତଲେ ବି ଲୋକ୍ ବସିଥିଲେ ବହୁତ ସାରା। ତ କିଛି ଟାଇମ୍ ପରେ ଯେନ୍ ସ୍ଲିପରରେ ମୁଇଁ ବସିଥିଲି, ସେନୁ ଟିଟି ଆସଲେ, ଟିଟିକୁ ମୁଇଁ ଫାଇନ୍ ଦେଲି ଆଉ ତାଙ୍କୁ ରିକ୍ୱେଷ୍ଟ କଲି ଇ ଜାଗା ଦେବାର୍ ଲାଗି। ତ ଜାଗା ହେନୁ ଟୋଟାଲି ଖାଲି ଏକା ନାଇଁ ଥାଇ, ତ କାହାର ସାଙ୍ଗେ ସାଇଡ୍ରେ ଆଡଜଷ୍ଟ ହେଇକିରି ଗଲି, ତ କେତେବେଲେ ଠିଆ ହେଇକିରି ମୁଇଁ ରାତି ଟ୍ରାଭେଲ୍ କଲି। ବହୁତ କଷ୍ଟରେ 6 ଘଣ୍ଟାର ଜର୍ଣ୍ଣି ପରେ ମୁଇଁ ପହଞ୍ଚି ଗଲି ସମ୍ବଲପୁର। ବହୁତ ଲେଟ୍ ହେଇଥିସିର, ତ ସେହି ରେଲୱେ ଷ୍ଟେସନରେ ଗୁଟେ ୱେଟିଂ ହଲରେ ସକାଲ ଯାକ ରେଷ୍ଟ ନେଲି। ଫେର୍ ସକାଲ ହେଲା ପରେ ସେହି ଜାଗାରେ ଏକା ଫ୍ରେଶ୍ ହେଇକି ମୁଇଁ ଏକ୍ଜାମ୍ ଦେଇ ଯିବାର୍ ଲାଗି ମୋର୍ ସେଣ୍ଟରକେ ବାହାରି ଗଲି। ଏକ୍ଜାମ୍ ସେଣ୍ଟରଟା ରେଲୱେ ଷ୍ଟେସନରୁ 5 କିଲୋମିଟର ଦୂରରେ ଥିଲା, ତ ମୁଇଁ ଗୁଟେ ଅଟୋ ଗୁଟେ କରିକିନା ସେ ଜାଗାକେ ବାହାରି ଗଲି। ଫାଇନାଲି ମୋର୍ ଏକ୍ଜାମ୍ ସେଣ୍ଟରକେ ପହଞ୍ଚି ଗଲି। ମୋର୍ ଏକ୍ଜାମ୍ ସେଣ୍ଟରଟା ଥିଲା ଗୁଟେ ସମ୍ବଲପୁରର ଗୁଟେ ଓମେନ୍ସ କଲେଜ ପାଖେ। ଆଉ ଫାଇନାଲି ସେନୁ ମୁଇଁ ଏକ୍ଜାମ୍ ଦେଇ ସାରଲି ଆଉ 3:30 ବଜେ ବାହାରି ଆସଲି। ମଝିରେ ଲଞ୍ଚ ବ୍ରେକ୍ ହେଇଥିଲା ଆଉ ମୁଇଁ ଭିଡ଼ିଓ ରେକର୍ଡ କରି ନାଇଁ ପାରିଥାଇ। ଫେର୍ ଏନୁ ବାହାରଲା ବେଲେ ଡିସାଇଡ୍ କଲି ଯେ ଯେହେତୁ ମୁଇଁ ସମ୍ବଲପୁର ଆସିଛେଁ, ତ ମା'କେ ବିନା ଭେଟିକି କେନ୍ତା କି ପଲେଇ ଯିମି ଭାବଲି। ଆଉ ଆସିଗଲି ମୁଇଁ ମା ପାଖକେ ମା'ର ଦର୍ଶନ କରବାର୍ ଲାଗି। ତ ପୂଜା ସାମାନ କିଛି ଧରଲି ଆଉ ମା ପାଖକେ ବାହାରି ଯାଏସି ଦର୍ଶନ କରବାର୍ ଲାଗି। ସେନୁ ମା'ର ଦର୍ଶନ କରିଦେଇ ସାରଲା ପରେ ଗୁଟେ ଅଲଗ ହିଁ ପ୍ରକାରର ପଜିଟିଭ୍ ଫିଲିଙ୍ଗସଟେ ପଲେଇ ଆଏସି। ଯେତେ ଟେନସନ୍ ଚିନ୍ତା ଥିଲେ ବି ଲାଗ୍ସି ଯେ ସବୁ ଠିକ୍ ହେଇଗଲାନ ବୋଲି। ଫେର୍ ସେନୁ ମୁଇଁ ବାହାରି ଆଏସି ସମ୍ବଲପୁରର ସିଟି ସେଣ୍ଟର ମଲ୍ ପାଖକେ। ସେନ କିଛି ଟିକେ ଖାଇ ସାରଲା ପରେ ମୋର୍ ଟ୍ରେନ୍ ଚେକ୍ କରସି ଯେ ସେଟା ଥିସି 2:30କେ ରାତିର। ଫେର୍ ସେନୁ ଏତ୍କି ଟାଇମ୍ କାଣା କରମି ବୋଲି ଭାବସି ଆଉ ସେନୁ ଗୁଟେ ମୁଭିଟେ ଦେଖି ପକାସି ମୁଇଁ। ମୁଭି ଦେଖି ସାରଲା ପରେ ବି ମୋର୍ ଟାଇମ୍ଟା ମ୍ୟାନେଜ୍ ନାଇଁ ହେଇପାରେ। ମୋର୍ ପାଖେ ଆଉ ଥିସି 3.5 ଘଣ୍ଟା। ତ କାଣା କରମି ବୋଲି ଭାବସି ଆଉ ସେହି ରେଲୱେ ଷ୍ଟେସନରେ ଥିବା ସେହି ୱେଟିଂ ହଲ୍ ଏରିଆରେ ଯାଇକିନା ମୁଇଁ ରେଷ୍ଟ ନେସି। ସେନୁ ରେଷ୍ଟ ନେଇ ସାରଲା ପରେ ମୋର୍ ଟ୍ରେନ୍କେ ଚେକ୍ କରସି ଯେ ଫେର୍ ଆଉ ଘଣ୍ଟେ ଲେଟ୍ ଥିସି। ଫେର୍ ସେନୁ ଘଣ୍ଟେ ୱେଟ୍ କଲା ପରେ ସେ ଟ୍ରେନ୍ଟା ଫାଇନାଲି ଆଏସି। ତ ଆପଣମାନଙ୍କୁ ବତେଇ ଦେସି, ଯଦି ଫ୍ୟୁଚରରେ ଇ ଟ୍ରେନ୍ରେ ଯଦି ଆପଣ ଟ୍ରାଭେଲ୍ କରବେ ବୋଲେ ଜାନି ଯାଉନ୍ ଯେ 2 ଘଣ୍ଟା ମିନିମମ୍ ତ ଲେଟ୍ ହଉଛେ। ତ ଗଲା ଟାଇମ୍ରେ ବି ମୋର୍ ପାଖେ ଟିକେଟ୍ ନାଇଁ କରା ହେଇଥି, ତ ସେଇ ଜେନେରାଲ କୋଚ୍ରେ ଏକା ଟ୍ରାଭେଲ୍ କରବାର ଥିଲା। ଫେର୍ ସେହି ଜେନେରାଲ ବଗିରେ ଏକା ଟ୍ରାଭେଲ୍ କରି କରି ମୁଇଁ ଆସଲି। ଫେର୍ ମୋର୍ ଅପେକ୍ଷାର ଅନ୍ତ ହେଲା, ମୋର୍ ଡେଷ୍ଟିନେସନ୍ ପାଖକେ ପହଞ୍ଚିଲି। ଇ ଜର୍ଣ୍ଣିରେ ଗୁଟେ କଥା ମୁଇଁ ରିଏଲାଇଜ୍ କଲି ଯେ ଟ୍ରେନ୍ ଡିଲେ ଆଉ ଭିଡ଼ ଲାଗି ମୁଇଁ ପରିଶାନ ହେଉଥିଲି। ହେଲେ ଚାରିଆଡ଼େ ଦେଖଲା ପରେ ବୁଝଲି ଯେ ମୁଇଁ ଏକଲା ନାଇଁ ଥାଏଁ, ମୋର୍ ଭଲିଆ ହଜାର ହଜାର ଲୋକ୍ ସେହି ଟ୍ରେନ୍ରେ ଏକା ନିଜର୍ ଡେଷ୍ଟିନେସନ୍ ପହଞ୍ଚିବାର୍ ଲାଗି କେତେ ଷ୍ଟ୍ରଗଲ୍ କରୁଛନ୍। କେହି ଏକ୍ଜାମ୍ ଦେଇ ଯିବାର୍ ଲାଗି, କେହି କାମ୍ ଲାଗି, ଆଉ କେହି ନିଜର୍ ପରିବାର ପାଖକେ ଫେରବାର୍ ଲାଗି ଷ୍ଟ୍ରଗଲ୍ କରୁଥିଲେ। ତ ବନ୍ଧୁମାନେ, ଆଜିର୍ ଜର୍ଣ୍ଣିଟା ମୋର୍ ଏତ୍କି ଥିଲା। ଆଜି ରହୁଛେଁ ଏତ୍କିରେ, ଫେର୍ ଗୁଟେ ନୂଆ ଜର୍ଣ୍ଣିରେ ଭେଟ୍ ପଡ଼ମା। ଆଉ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ରଖିଥାଅ। Thank you for watching.